ହାଏ ସାଙ୍ଗମାନେ, ଆଉ ଗୁଟେ ମୋର୍ ମିନି ସିନି ବ୍ଲଗ୍‌କେ ତମକୁ ମାନକୁ ସ୍ୱାଗତ କରୁଛେଁ। I Hope ତମେମାନେ ଭଲ୍ ଥିବ, ମୁଇଁ ବହୁତ ଭଲ୍ ଅଛେଁ। ତାର୍ ପରେ ମୋର୍ ମା ମୁଇଁ ପଲେଇ ଆଏସୁ ପୂଜା କରିକି। ଇନକେ ଆଏସୁ ବେଲେ ଦେଖବାର୍ କେ ମିଲସି କି ନ ପୂଜା ଷ୍ଟାର୍ଟ ହେଇଥିସି ନ। ତାର୍ ପରେ ଆସୁନ୍ ସାର୍, ମୋର୍ ମା ଲାଗି ଯାଏସନ୍ ପୂଜା କରବାର୍ ଲାଗି। ମୋର୍ ମା ଇଆଡ଼େ ପୂଜା ପାଠ କରି ପକାସନ୍। ତାର୍ ପରେ ହେସି କି ନ ଆଲତି। ତ ଦେଖ, ଇଆଡ଼େ ଆଲତି ହଉଛେ। ଆଲତି ହେଇ ସାରଲା ପରେ ଦେଖୁଛ କିନି, ଦୁଇଟା ବଦମାସର ଦୁକାନ କି କେନ୍ତା ବଦମାସ ହଉଥିସନ୍। ଇମାନେ କହୁଛନ୍ କି ଆମେ ବି ଆଜକା ପୋ ଜୁତିଆ ଉପାସ କରିଛୁଁ ବୋଲିକିନା। ତାର୍ ପରେ ଆମେ ଚାରି ଜଣ ବାହାରିକିନା ପଲେଇ ଯାଏସୁଁ ପୂଜା ଦେଖବା, କାଏଁ କି ଆମର୍ ଆଡ଼େ ଦୁଇ ଜାଗାରେ ପୂଜା ହେସି। ତ ଆମେ ଆମର୍ ନର୍ ପୂଜା ଦେଖି ସାରଲା ପରେ ଇଟା ଆଉ ଗୁଟେ ଆଡ଼େ ଯାଉଛୁଁ ପୂଜା ଦେଖବାର୍ ଲାଗି। ଆଉ ଆମର୍ ଭୁରକୁଟି ବି ଦେଖୁଛ କିନି, ଘାଏକେ ଘାଏ ଆମର୍ କଥାବାର୍ତ୍ତା ନି ସରେ। ତାର୍ ପରେ ଇନକେ ଆସିକିନା ଦେଖବାର୍ କେ ମିଲସି କି କାମ୍ କର ବସନ୍, କାମ୍ ଅର୍ କାଣା କର, ଖାଇ ବସି ଗୋବୁ ଗୋ। ସକାଲେ ଇଟା ମୋର୍ ମା ପହେଲା ମୋର୍ ନାନୀକେ ଦୁବ୍ ଫୁଲ୍ ମଖେଇ ଦଉଛନ୍। ଦେଖ, ମୋର୍ ନାନୀକେ ମଖେଇ ସାରଲା ପରେ ମୋର୍ ବାରି ଆଏସି, କାଏଁ କି ମୁଇଁ ଘରର୍ ସବୁଥିରୁ ସାନ୍ ଆଏ, ତ ସବୁଥିରୁ ଲାଷ୍ଟରେ ମୋର୍ ପାଲି ଆଏସି। ତାର୍ ପରେ ଦେଖ, ମୋର୍ ମା ଇଆଡ଼େ ମତେ ମଖେଇଦେଲେ ଦୁବ୍। ମୋର୍ ମା ଇଆଡ଼େ ମତେ ଦୁବ୍ ଫୁଲ୍ ମଖେଇ ସାରଲା ପରେ ମୁଇଁ ମୋର୍ ମାକେ କରି ପକାସି ମୁଇଁ ଟିକେ ଜୁହାର୍। ଜୁହାର୍ କରି ସାରଲା ପରେ ଆମ ଘରେ ଆଜକା ବନଉଥିଲା ବିରି ବରା, କିଏ କିଏ ଖାଇବ ଆସ। ତାର୍ ପରେ ମୋର୍ ମା କିନି ଉପାସ କରି ତ ଆମ ବାବୁ ମାନଙ୍କର୍ ଲାଗି, ତ ଆମ ବାବୁ ମାନଙ୍କର୍ ନିକେ ପଲେଇ ଯାଏସି। ଇଆଡ଼େ ଦେଖୁଛ କିନି, ଆମର୍ କୁନୁ ଭାଇକେ ଦେଖ, କେନ୍ତା କ୍ୟୁଟ୍ ଦିଶୁଛେ ଯେ। ତାର୍ ପରେ ମୋର୍ ମା ଇଆଡ଼େ ଦେଖୁଛ, ମୋର୍ ଭାଇ ଏତେ ବଦମାସ ଆଏ କି ନାଇଁ କହ। ଦେଖୁଛ, ଭିଡିଓ ବନଉଛେ, କେନ୍ତା ଆନୁଛେ ମିଠାକେ ପୁରା ସାମନାକେ ଦେଖ। ତାର୍ ପରେ ମୋର୍ ଭାଇକେ ମୋର୍ ମା ମଖେଇ ଦେସି ଦୁବ୍ କହ। ତ ମିଲମା ଆମେ ନେକ୍ସଟ ବ୍ଲଗ୍।